Happy Republic Day! ଚଢୁଛୁଁ, ଘର୍ ବନାମୁ ଯେ ଉପର୍। ଇଟା ସବୁ ଆମର୍ ଖେତ୍ ଟିଆ, ଇଟା ଖଲା ଏ, ହେଟା ଗୁଡ୍ଡା ଏ, ହେଟା। ବନ୍ଦେ। ଆଚ୍ଛା। Hey guys, welcome back to my new vlog video. ତ ଗାଇସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ବଢ଼ିଆ ଥିବେ। ତ ମୁଇଁ ବି ବଢ଼ିଆ ଅଛେଁ। ତ ଆଜି ତ ଜାନି ପାରୁଥିବ, ଆଜି ହଉଛି ଆମର୍ ରିପବ୍ଲିକ୍ ଡେ। ତ ସମକୁ ଜୟ ଯବାନ, ଜୟ କିଷାନ, ଆଉ ମୋର୍ ଫ୍ୟାମିଲି ତରଫରୁ ବି ହ୍ୟାପି ରିପବ୍ଲିକ୍ ଡେ ଗାଇସ୍। ତ ଆଜିର ବ୍ଲଗ୍ ଷ୍ଟାର୍ଟ ହଉଛି ଆମର୍ ଖେତ୍ନୁ, ଆର୍ ସକାଲର ଟାଇମ୍ ହଉଛି 8:30। 8:30 ବଜେ ଉଠିକରି ମୁଇଁ କାଣା କରୁଛେଁ ଦେଖ, खुद का कंपनी ଗାଇସ୍। ଦେଖ, ଏବେ ମୁଇଁ ଏଇଟା ଇଟା ଗଡ଼ି ଯାଇଛେଁ, ଯେନ୍ଟା କି କେହି ନି ଆସବାର୍ ଥିଲି, ବାପା ହାରେ ଯାଇଛନ୍ ପାଏନ୍ ନେଇ, ଆର୍ ମାଏଟ୍ ଗଦା ହେଲାନ। ଏଇଟା ଦେଖ, ଆର୍ ଶୁଖା ହେସି ଏଇଟା, ଏଇଟା ଅଧା ଇଟା କରାହେସି। କେନ୍ ହେଲା ବୋଲେ ମୁଇଁ ରହିଯାଉଛେ କାମରେ ବୋଲେ ମୋର୍ ମା, ବାପା ଓ ବୁହେନ୍ ତିନ୍ ଲୋକ୍ ଗଡୁଛନ୍ ଇନ। ମୁଇଁ କରିଦେଲେ ନା ପୁରା ବହୁତ ଜାଗା ସପେଇ ହେଇଯାଇଥାନେ ଗୋଟା। ଅଧା ଶୁଖା ହେଇଛେ। ଆଉ ଇଆଡ଼ୁ ଦେଖ ଯେନ୍ ସନ୍ଧୁ ଆସିଛେ ନା, ଏଟା ଦେଖ ଖେତ୍, ଇଟା ମାନେ ଆଁଟ୍ ଇଟା ଯେନ୍ ଅଛି, ଇଟା ସବୁ ଆମର୍ଟା ଏଇଟା। ଇଟା ବି ଡୁଲି ଯେନ୍ ଇଟା ଦେଖୁଛ, ଏଇଟା ସବୁ। ଇଟା ଅଧା ତିଆ ପୁଡ଼ା ହେଇଛେ, କେନ୍ ହେଲା ବୋଲେ, ଇଭେନ୍ ଇଟା ଯେନ୍ ଇଟା ଅଛି, ଯେନ୍ ପଡ଼ିଆ କରବାର୍ ଅଛି, ଶୁଖାବାର୍ ଲାଗି। ଓକେ, ତ ଆଜି ପ୍ଲାନ୍ ଅଛି ଆମେ ଯିମୁ କ୍ରିକେଟ୍ ଦେଖି, ଯେନ୍ଟା ଖଏରପାଲିକେ। ଆଉ ମୁଇଁ ତ 2 ଘଣ୍ଟା କି 2.5 ଘଣ୍ଟା ଲାଗ୍ବା ଏଇଟା ଇଟା ପିଟି ଦେଲେ, ଦେନ୍ ଯିମା ଆମେ କେନ୍ କେ, କ୍ରିକେଟ୍ ଦେଖି ଯିବାର ଅଛି ଭାଇ। ତ ବାପା ହେଟା ଦେଖ ଆସୁଛନ୍ ଦେଖ। ତ ବହୁତ ୟାଦ୍ ଆଏସି କି ଭାଇ, ଆମେ ବି ଯେତେବେଲେ ଛୋଟ୍ ଥିଲୁ, ସେ ଟାଇମ୍ରେ ଆମେ ସ୍କୁଲ ଯାଉଥିଲୁ, ସ୍କୁଲରେ ବି ରିପବ୍ଲିକ୍ ଡେ ମନଉଥିଲୁ, ତ ବହୁତ ବଢ଼ିଆ ଲାଗୁଥିଲା ସେ ଜିନିଷଟା। ସେ ଦିନଟା ଏବେ ସୁର୍ ଲାଗ୍ସି ମତେ, ଯେତେବେଲେ ଛୋଟ୍ ଛୋଟ୍ ଛୁଆ ଥିଲୁ ଭାଇ, ରାସ୍ତାରେ ବି ନା ଏଟା କରସନ୍ କେଁ, ତ ବହୁତ ବଢ଼ିଆ ଲାଗ୍ସି। ଯେନ୍ ହଉ କି ନି ହଉ, ବିସ୍କୁଟ୍ ଖାଇବାର୍ ଯେ ମନ୍ ଲାଗ୍ସି। ନାଇଁ। ତ ବ୍ଲଗ୍ରେ ଏନ୍ତା କଣ୍ଟିନ୍ୟୁ ବନେଇ ରହ ତ। Happy Republic Day ବାପା, ହ୍ୟାପି ରିପବ୍ଲିକ୍ ଡେ ବଲ୍। ତ ଚାଲ, ବ୍ଲଗ୍ରେ ଏନ୍ତା କଣ୍ଟିନ୍ୟୁ ବନେଇ ରହ ତ ଭାଇ। Happy Republic Day! ଚଢୁଛୁଁ, ଘର୍ ବନାମୁ ଯେ ଉପର୍। ଇଟା ସବୁ ଆମର୍ ଖେତ୍ ଟିଆ, ଇଟା ଖଲା ଏ, ହେଟା ଗୁଡ୍ଡା ଏ, ହେଟା ଆମର୍ ବାହାଲ୍, ଆର୍ ହେଟା ଆମର୍ ଆମ୍ ଗଛ୍, ହେଟା ଆମର୍ ଗଛ୍ କୁଟ୍ ସବୁ, ଇଟା ସବୁ। ନାଇଁ। ହେଟା ପୁଆଲ୍ ଗୁଡ୍ଡା। ହେଟା ସବୁ ସମସ୍ତେ ଆମର ଆମେ ଗଢଉଛୁଁ ଇଟା। ତ ଏଇଟା ବନଉଛନ୍ ମା, ବ୍ଲଗ୍ ବନଉଛନ୍ ମା ମୋବାଇଲରେ। ବ୍ୟାକ୍ ସାଇଡ୍ କରି ନାଇଁ ଜାନବା, ଖାଲି ଫ୍ରଣ୍ଟ ସାଇଡ୍ରେ ବନଉଛନ୍, ହେଲା, ସରି। ହେ ଗଛ୍ କୁଟ୍ ସବୁ, ହେଟା ଆମର୍ ମାଲ୍ ସବୁ ହେଟା। ତ କେତେ ଦିନ ହେଲାନ ତମେ ଇନ ଇଟା ଗଢୁଛ? ଇଟା 8 ଦିନ ଆସବା ହେବା। 8 ଦିନ ହେଲାନ, କେତେ ହଜାର ଇଟା ପିଲୁନ? ଇଟା 1500 ହେବା। ଘରରେ ପଡ଼ିଛେ ସବୁ। ଘରରେ ପଡ଼ିଛେ। ଆଉ ଇଟା ଗଢୁଛନ୍ ମା, even papa and also my sister. Good job, guys. ତ ଗାଇସ୍, ଦେଖି ପାରୁଥିବ ଏଟା ବାବା କରୁଛନ୍ ଭେଲି, ଆଉ ଆମର ବହେନ ଏଟା ପିଟୁଛନ୍ ଦେଖ। ପ୍ରୋ ଆଦମୀ, ପ୍ରୋ। ଓ ମା ଏଟା ଶୁଖାବାର୍ ଲାଗି ରେଡି ଅଛନ୍ ଦେଖ। ଜଷ୍ଟ ଏବେ ଏଟା ଗୋଟେ, ଏବେ ହାନି ପିଲାଟା ଦେଖ ଏଟା। କେନ୍ତା ଲାଗୁଛେ ଭେଲି କରି କରି ତମକୁ? ଏକ ନମ୍ବର। ଇଆଡ଼େ ଟିକେ ଦେଖିଦିଅ। एक नंबर करता है। ବହେନ କେନ୍ତା ପିଟୁଛେ ଦେଖ। एक नंबर काम है। इसका काम नहीं करता है तो वो करेगा। ବାବା ହିନ୍ଦୀରେ କହୁଛେ ଦେଖୁଛ, ନିଜର କାମ ନିଜେ ନି କଲେ ଆଉ କିଏ କରବା? ଭାଇ ଚାଲ, ଏଟା ପୁରା କମ୍ପ୍ଲିଟ୍ କରିଦଉଁ, ଜଲ୍ଦି ଏଟା ସାରି ଦଉଁ, ଫେର୍ କ୍ରିକେଟ୍ ଦେଖି ଯିବାର ଅଛେ ଭାଇ। ଗାଇସ୍, ବନ୍ଦେ ବନ୍ଦେ, ଜୟ ଯବାନ, ଜୟ କିଷାନ। ଦେଖ, ସକାଲେ ନି ବେପାର ଦେଲେ କ୍ରିକେଟ୍ ଖେଲି ଗଲେ ଦେଖ। ଇନ ଚାଲିଛେ ଆମର ପେରେଡ୍ ହେଲା। ଦେଖ, ଆମର ବସ୍ତି ଭିତରେ ଚାଲିଛେ ପେରେଡ୍ ଆମର। ବନ୍ଦେ ମାତରମ୍। ବନ୍ଦେ। ତ ଗାଇସ୍, ଖେତ୍ରୁ ତ ପଲେଇ ଆସିଲିନ କାମ କୁମା କରି ମସ୍ତ ପୁରା ସାରି କରି। ଆଉ ଏବେ ତ ପୁରା ଫୁଲ୍ ରେଡି ଫେଡି ପୁରା ଗାଧି ଫାଧି କରି। ତ ଏବେ ଆମେ ଯିମୁ ଖଏରପାଲି, ଯେନ୍ଟା କି ଆମର କ୍ରିକେଟ ମ୍ୟାଚ୍ ଅଛେ, ଫାଇନାଲ୍ ଅଛେ ଆଜି। ତ ବହୁତ ବଢ଼ିଆ ଲାଗ୍ବା ନା ରେ? ମୋର୍ ଭାଇଟା ତ ଫୁଲ୍ ବିଜି ପୁରା। ଦେଖ, ତ ଆଉ ଗୁଟେ ଭାଇ ବି ଆସୁଛନ୍, ସେ ଭାଇ, ତାପରେ ଆମର ବୁଲୁ ଭାଇ, ଦେନ୍ ମୁଇଁ, ତିନ୍ ଲୋକ୍ ଯିମୁ ଆନ୍ ଗୁଟେ ବାଇକ୍ରେ, ମସ୍ତ ପୁରା। ନାଇଁ ଖାଇବାର ଥିଲେ ଜଷ୍ଟ ବାହାରି ଯାଇଛୁ ଏଟା। ତ ମା ବି ପଲେଇ ଆସିଲେ। ତ ଚଲ, ମସ୍ତ ହିସାବେ ବାହାରି ଗଲୁନ, ବାଲ୍ ଫାଲ୍ ବି ଟିକେ ସେଟ୍ ନି କରବାର ଥିଲି। ତ ଚଲ, ଏନ୍ତା ବ୍ଲଗ୍ରେ ବନି ରହ। ତ ଭାଇ, ଦେଖୁଛ ଆଗେ କାଣା ହଉଛେ ଇଏ, ଆଜି ତ ବହୁତ ବଢ଼ିଆ ଲାଗ୍ବା, ବାକି କ୍ରିକେଟ ଦେଖମା, ମ୍ୟାଚ୍ ଅଛେ ପୁରା। ତ ଚଲ। माही मेरा कित्थे नहीं ओ दिल लगना। तू इधर इधर सा मेरे। ਕੰਨਾਂ ਦੇ ਵਿੱਚ ਪਿੱਪਲ ਪੱਤੀਆਂ, ਬਾਹੀਂ ਚੂੜਾ ਖਣਕੇ। मैं फकीर तेरे कुर्बत का तुझसे तू मांगूं रे। तू श्रृंगार मेरा, तू है माही गैहना वे। ତ ଫାଇନାଲି ଗାଇସ୍, ଆମେ ପହଞ୍ଚିଛୁ ଖଏରପାଲିକେ। ଆଉ ଭାଇ, ଏତ୍କି ଭିଡ଼ ଆଉ ଏତ୍କି ପୁରା କ୍ରେଜ୍ ସିନ୍ କହନା ପୁରା। ହେଲେ ବି ତ କେତେ ହଜାର ଥିବେ? 6-7 ହଜାର। ହଁ, 10,000 ପ୍ଲସ୍ ଥିବେ ବୋଧେ, I think. ଆଉ ଭାଇ, ବାଇକ୍ ତ ନାଇଁ କହନ ଯେତେ ଅଛି, ଯା ଦେଖ। ଆଉ ଭିତରେ ବି ଅଛି ତାହେଲେ ଭାଇ, ବହୁତ ବହୁତ ଭିଡ଼। ଆଉ ମୋର୍ ଫ୍ରଣ୍ଟରେ ଏନ୍ତା ଦିଶୁଛେ ଦେଖ। ଚାଲ ଭିତରେ, ଚାଲ ଭିତରକେ ଏଣ୍ଟର କର୍ମା, ଚାଲ। ਦਿਲ ਨਾਲ ਲਾਰੇ ਨੀ ਤੂੰ ਲਾਉਣ ਵਾਲੀਏ, ਦਿਲ ਤੇਰਾ ਜਦੋਂ ਟੁੱਟੂਗਾ ਤਾਂ ਪਤਾ ਲੱਗੂਗਾ। ਦਿਲ ਨਾਲ ਲਾਰੇ ਨੀ ਤੂੰ ਲਾਉਣ ਵਾਲੀਏ, ਦਿਲ ਤੇਰਾ ਜਦੋਂ ਟੁੱਟੂਗਾ ਤਾਂ। ਟੁੱਟੇ ਦਿਲ ਨੂੰ ਸਾਂਭੀ ਫਿਰਦੇ, ਕੀ ਫਾਇਦਾ। ଦେଖ, ଏଟା ଖଏରପାଲିର ଯେନ୍ଟା କି ଷ୍ଟେଜ୍ ଦେଖ ଭାଇ, ବହୁତ ଖତରନାକ ବନେଇଛନ୍। ଆଉ ହେପି ରିପବ୍ଲିକ୍ ଡେର ଗୋଟେ ପୁରା ମସ୍ତ ହିସାବେ ଶୋ ଏଟା ଡିଜାଇନ୍ କରାହେଇଛେ। ଆଉ ଏନା ଦେଖି ପାରୁଥିବ, ସବୁ ଟ୍ରଫି ମାନେ ପୁରା ଅଛେ। ଦୁଇଟା ବଡ଼ ଟ୍ରଫି, ବାକି ସବୁ ଛୋଟ ଛୋଟଟା। ବାକି ଭାଇ, ପବ୍ଲିକ୍ ବହୁତ ଭିଡ଼ ଅଛେ ଦେଖ। ହେଲେ ବି ଏଥର ଇ ବର୍ଷ ଟିକେ ବହୁତ କମ୍ ହେଇଛେ, ବହୁତ କମ୍ ଭିଡ଼। ଗଲା ବର୍ଷ ଆସିଥିଲୁ ଦେଖିକି ଭାଇ ସାଙ୍ଗେ, ବହୁତ ଭିଡ଼ ନା? ଛୋଟୁ ଆକାଶ ଆସିଥିଲା ଗଲା ବର୍ଷ ବୋଲେ, ବହୁତ ଭିଡ଼ ଥିଲେ। ବର୍ଷ ଟିକେ ବହୁତ କମ୍। ଷ୍ଟେଜ୍ ତ ଭାଇ କମାଲ ହେ ପୁରା, ଷ୍ଟେଜ୍ ବହୁତ ଖତରନାକ ବନେଇଛନ୍ ଏଥର। ਤਾਂ ਪਤਾ ਲੱਗੂਗਾ। ਦਿਲ ਨਾਲ ਲਾਰੇ ਨੀ ਤੂੰ ਲਾਉਣ ਵਾਲੀਏ, ਦਿਲ ਤੇਰਾ ਜਦੋਂ ਟੁੱਟੂਗਾ ਤਾਂ ਪਤਾ ਲੱਗੂਗਾ। କରିଥିଲେ ଆଉ ସୁନ୍ଦର ବୋଲିଂ ପ୍ରଦର୍ଶନ କରିଥିଲେ କାର୍ତ୍ତିକ ମଙ୍ଗରାଜ ଉର୍ଫ ଦେବ। Please welcome Dev. ওরে বাবা! दूसरा ओवर लेकर आ रहे हैं सीआरएम साइकिल के गेंदबाज। और यहाँ पर एक आसान सा मौका बना और आसान से लग गई यहाँ पर और इसी बीच पहला विकेट का पतन। पकड़ नहीं पाए। डॉट बॉल और सुनील थोड़ी देर के लिए आपका कमेंट्री संभालिए। विशेष सूचना, जिन लोगों भी ଅଛନ୍, ତାଙ୍କର ଲାଗି ଅନ୍ନ ଛତ୍ର ଖୋଲା ଯାଇଛେ, ସବେ ଯାଇକିନି ଖାଉନ୍। और ये शानदार गेंद, हिमांशु धनका। और इसके साथ स्कोर पहुंचा हुआ 10 रन। ढाई से मंटू। और ये देखिए, उसको उठा लिए हैं यहाँ पर तरफ और पूरे 6 रन। और इस छक्के की बदौलत टीम का स्कोर पहुंचा हुआ 16 रन, 16 रन। ଭାଇ, ବାଇକ୍ର ଗ୍ୟାରେଜ୍ ଦେଖ, ଏଇଟା ହେଲା। କେତେ ବାଇକ୍ ଦେଖ, ଇଆଡ଼େ ବି ଅଧା ଅଛି ତାଲି, ଓ ସିଆଡ଼େ ବି ଅଧା ଅଛି ତାଲି ଭାଇ। ବାକି ଇନୁ ପୁରା ଲମିଛେ ଦେଖ, ସେହେନୁ ପୁରା ଲମିଛେ ଭାଇ, ବାଇକ୍ ଦେଖ ପୁରା। ତ ଗାଇସ୍ ୟାର, ତ ବି ଆମେ ପଲେଇ ଆସ୍ଲୁ କ୍ରିକେଟ ଦେଖିକରି ଘରକେ। ଆଉ ଫିଲହାଲ ମୁଇଁ ରେଡ଼ି ହେଇଗଲିନ, କେନ୍ ହେଲା ବୋଲେ ଏବେ ଅଛେ, ଶୋଇଲା ଯିବାର ଅଛେ ଏବେ ମତେ, କେନ୍ ହେଲା ବୋଲେ କାଲି ଫେର୍ ଡ୍ୟୁଟି ଅଛେ। ତ ଭାଇ, ଦେଖି ପାରୁଥିବ, ମସ୍ତ ପୁରା ଜ୍ୟାକେଟ୍ ଫ୍ୟାକେଟ୍ ଲଗେଇକରି ପୁରା ତैयाର। କେନ୍ ହେଲା ବୋଲେ ଏବେ ଇଭିନିଂ ହେଇଗଲାନ, ଏବେ ଇଭିନିଂର 5-6 ବାଜିଲାନ, ତ ମତେ ବାହାରବାର ପଡ଼ବା ଶୋଇଲା ଲାଗି। କେନ୍ ହେଲା ବୋଲେ ଘଣ୍ଟା 1.5 ଘଣ୍ଟା ଲାଗି ଆସି ଅଲମୋଷ୍ଟ। ଆଉ ମୋର୍ ମା ବନଉଛନ୍ ଏବେ ଚା। ଇ କରିଦେବ। ତ ବ୍ଲଗ୍ ତ ବେଶୀ ଲମ୍ବା ହେଇଯିବା ବୋଧେ। ତ ବ୍ଲଗ୍‌ରେ କଣ୍ଟିନ୍ୟୁ ମତ ରହ। ବ୍ଲଗ୍‌ଟା ଇନୁ ଏଣ୍ଡ କର୍ମା। I Hope ଆପଣଙ୍କୁ ବ୍ଲଗ୍ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ଟିକେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଉ ବଢ଼ିଆ ବଢ଼ିଆ ବ୍ଲଗ୍ ଆଗକେ ଆସବା ୟାର। ଜଲ୍ଦି ଭାରା କରିଦେବ। ତ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ନେକ୍ସଟ ବ୍ଲଗ୍‌ରେ ମିଲୁଛେ, तब तक के लिए बाय बाय, टाटा बाय मेरी जान। ମତେ ଦେଖି ଯଦି କିଛି ହଉ ନାହିଁ।